ହ୍ୟାଲୋ, ହ୍ୟାଲୋ। ହଁ, ମୁଇଁ ଅଦା ଅଛେ କେଁ? ଇ ଅଦା ବୋଲସି ନ। କନ୍ଦା ନା? 40 ଟଙ୍କା। 40 ଟଙ୍କା। पैसा ही पैसा होगा। ଭଲ ଦାଦା। ଦେଶୀ କି ବିଦେଶୀ? ହଁ, ଦେଶୀଟା। ହାଁ? ଭଲ ଭଲଟା, ଦେଶୀଟା। ଭଲ ଭଲଟା ନା? ହଁ, ଦେଶୀଟା। ର ଦେଖୁଛେଁ ର ତ, ଚେକ୍ ଟିକେ କରି। ହେନ୍ତା ଭଙ୍ଗା ଭୁଙ୍ଗି ନି କର। ହାଁ? ଭାଙ୍ଗଲେ ହେଡ଼େ ଆମର କ୍ଷତି ହେବା। ହଏ, ହଏ। ହେନ୍ତା ଭାଙ୍ଗବ କାଁ ହୋ ତମେ? ହଏ, ଚେକ୍ କରି କରି। ଚେକ୍ କରିକି ଇଟା ଭାଙ୍ଗବ, ହେନ୍ତା ଭାଙ୍ଗବ ବୋଇଲେ ହେବା କାଁ ହୋ? ସବୁ କନ୍ଦା ଭଲଟା, କାଣା ଖରାପ କନ୍ଦା ତମକୁ ଦଉଛେଁ ହୋ? ହଏ ଯେ ମୁଇଁ ଖରାପ କନ୍ଦା ଦଉଛେଁ ତମକୁ। ଯେ ମୁଇଁ ଭାଙ୍ଗି କରି ନେମି କି ନି ହୋ? ଭାଙ୍ଗି କେନ୍ତା ନେବ? ତମକୁ ଭଲ କନ୍ଦା ଅଛି ହୋ ଇଟା। ବୁଢ଼ା କନ୍ଦା ମାନେ ଏଇଟା ସବୁ। ଓ, କାଇଁ ହେନ୍ତା କରୁଛ? କନ୍ଦା କାଁ ଭାଙ୍ଗବ? କନ୍ଦା ଭାଙ୍ଗି କରି ନେମି କି ନି? କନ୍ଦା କାଁ ଭାଙ୍ଗବ? କେନ୍ତା କରି ନେମି ମୁଇଁ? ଦେଖ, ଭଲ କନ୍ଦା ମୁଁ ଭାଙ୍ଗି ଦଉଛେଁ ତମକୁ। ମୁଇଁ ଭାଙ୍ଗମି। ତମେ କାଁ ଭାଙ୍ଗବ ଦେଖ, ମୁଇଁ ଭାଙ୍ଗି ଦଉଛେଁ କନ୍ଦା, ଭଲ ଭଲ କନ୍ଦା। କନ୍ଦା କାଁ ଭାଙ୍ଗବ? କେନ୍ତା କର? କାଁ ହେଲା ଯେ ହୋ? କାଁ ଭାଙ୍ଗବ? କାଁ କରବ ଯେ ତମେ? କାଁ ଭାଙ୍ଗବ? କାଁ କରବ? ଭାଙ୍ଗବ କାଁ ଯେ? କାଁ?